ହଁ, ଦର୍ଶକ ବନ୍ଧୁ, ଆଜି ଆମର ଯେନ୍କି ପିପଲପଡ଼ା ନାଟକ ଓପନିଂ ହେଇଯାଇଛେ, ତ ସେ ଜାଗାରେ କେନ୍ କେନ୍ କଳାକାରମାନେ ଅଛନ୍ ଆଉ ବହିକେ କେନ୍ ଆଜ୍ଞା ଲେଖିଛନ୍ ଆଉ ସେମାନେ କେତେ ଦିନ ଖଣ୍ଡେ ରିହର୍ସାଲ କଲେ ଆଉ ଇନେ କଳାକାରମାନେ କେନ୍ କେନ୍ ନର୍ ଅଛନ୍, ସେ ବିଷୟରେ ଜାଣମା। ବହିଟା ପୁରାଣିକ ନା କାଳ୍ପନିକ, ସେ ବିଷୟରେ କିଛି ଜାଣମା। ତ ପିପଲପଡ଼ାରେ ତ ଆଗରୁ ବି ଗୋଟେ ନାଟ ଗୋଟେ ଥିଲା, ଆଉ ମିର୍ଜାପୁରରେ ବି ଆପଣ ଜାଣିଥିବେ ରାମ ହନୁ ଯୁଦ୍ଧ, ଯେନ୍ଟାକି ତାଙ୍କର ଗାଁର ସେନେ ଆଉ ଏନେ ପିପଲପଡ଼ା ଆଉ ମିର୍ଜାପୁରର ଲୋକ୍ ମିଶିକରି ଗୋଟେ ନାଟଟା ମଜବୁତ ଆକାରେ କରିଛନ୍। ତ ତାଙ୍କର ପରିଚୟ ଜାଣମା ତାଙ୍କର ଠାରୁ। ତେବେ ଆସନ୍ ଦର୍ଶକ ବନ୍ଧୁ, ଆମର ଏଇ ସୁନ୍ଦର ବ୍ଲଗରେ ଲାଗି ରହିଛନ୍। ପ୍ରଥମେ ଆମେ ଯେନ୍ ଆମର୍ ନାୟିକା ଭୂମିକାରେ ଅଭିନୟ କରିଛନ୍, ସେ ଆଜ୍ଞାଙ୍କ ଠାରୁ ଭେଟମା, ତାଙ୍କର ପରିଚୟ ନେମା। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର୍ ନାଁ ବିରଞ୍ଚି ଲହଜଲ, ତରାପୁର ଆଜ୍ଞା। ଆଜ୍ଞା, ଆଜ୍ଞା। ଏନେ କେନ୍ ଭୂମିକା ଅଭିନୟ କରିଛନ୍? ଏନ ସାଇଡ୍ ହିରୋଇନ୍ ଭୂମିକା ଅଭିନୟ କରିଛେ ଆଜ୍ଞା। Side heroine. କେତେ ଖୁସି ଲାଗୁଛେ? ବହୁତ ଖୁସି ଲାଗୁଛେ ଆଜ୍ଞା। ଆଜ୍ଞା, ଆଜ୍ଞା। ତ ଆପଣ ଇନେ ଏବେ ବର୍ତ୍ତମାନ ନାଟଟା କରି ଆସୁଥିଲେ, ଯେ ଆଗରୁ କରୁଥିଲେ ନା ଏବେ କରୁଛନ୍ ବର୍ତ୍ତମାନ? ଆଗରୁ କରିଥିଲି ନା ଆଜ୍ଞା। ଆଗରୁ ବି ନାୟିକା ନଉଥିଲେ? ହଏ। ଆଜ୍ଞା, ଆଜ୍ଞା। ତ ଏଇନେ କେନ୍ ଆଜ୍ଞାଙ୍କର ଯୋଗାଯୋଗରେ ଏଇନେ ଆଇଛନ୍ ପିପଲପଡ଼ାକେ? ଇନ ତରାପୁରରେ ଯେନ୍ ଓପନିଂ ହେଲା, ଆଜ୍ଞା। ତ ସେନୁ କହିଲା ଯେ ଆମର ଏନ ଟିକେ ସାଇଡ୍ ହିରୋଇନ୍ ଟିକେ କରିଦେବ, ଆର୍ ଆମର ନାଟ ଗୋଟେ ଓପନିଂ କରବାର ଅଛେ ବଏଲାକେ ଠିକ୍ ଅଛେ ଆଜ୍ଞା, ଆସବି ହେନ୍ତା ହେଲେ ବୋଲି ଆର୍ ସେନୁ ଆସିଥିଲେ ଆଜ୍ଞା। ଟିକେ ଗୀତ ଦୁଇ ପଦ ପରା ଆମର ଦର୍ଶକ ବନ୍ଧୁମାନଙ୍କୁ ଟିକେ ଝଲକ ଶୁଣେଇ ଦିଅ। ଆଜ୍ଞା। ମୁହ ତ ଭାଙ୍ଗିନି, ମୁଁ ତ ଅଭାଙ୍ଗିନୀ, ମୁହ ତ ଭାଙ୍ଗିନି, ମୁଁ ତ ଅଭାଙ୍ଗିନୀ। ସମ ନୁହଁ ତୁମ କୁଲେ ହେ ବୀରବର, ହ, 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 ଅଯୁକ୍ତା ମୁଁ ନୁହେଁ ତୁମର, ହ, ଅଯୁକ୍ତା ମୁଁ ନୁହେଁ ତୁମର। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ତ ଆପଣ ଯେନ୍ କଳା ପ୍ରତି ଜାରି ରଖିଛନ୍ ଆଉ ଆପଣ ତରାପୁରରେ ଦେଖିକରି ଯେନ୍ ଦର୍ଶକ ବନ୍ଧୁମାନେ, ମାନେ ତାଙ୍କର ଆଜ୍ଞା ଯାଇକରି ଟିକେ ଆମର ନାଟ ଓପନିଂ କରିଦେବା ବେଲାକେ ଆସିକରି ଯେନ୍ ଆପଣ ଆଜି ଓପନିଂ କରିଦେଲେ, ଆଜ୍ଞା। ତ ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଏଇଭଳି କଳା ପ୍ରତି ଆପଣଙ୍କର ଜାରି ରହୁ ଆଜ୍ଞା। ଆମର ବ୍ଲଗରେ ତ ଅନେକ ଜଣ ଅଛନ୍, ଅନେକ କଳାକାରମାନେ। ଆଜ୍ଞା। ତ କିଛି ଟିକେ ମାନେ କମ୍ କମ୍ କହିକରି ବି ଆପଣ ଶାନ୍ତି କରନ୍। ତ ରହୁଛି ଦର୍ଶକ ବନ୍ଧୁ, ଦେଖୁନ୍ ଜୟ କଳା। ତ ଦର୍ଶକ ବନ୍ଧୁ, ଆଉ ଜଣେ କଳାକାର ଆଜ୍ଞା ଅଛନ୍, ତାଙ୍କର ପିପଲପଡ଼ା ନାଟକର। ତ ଦେଖୁନ୍, ପୁରାଣିକର ଯେନ୍କି ଅସୁର କହେସନ୍, ସେନ୍ତା ଏକା ଦେଖାଯାଉଛନ୍। ତ ଇ ନାଟଟା ଆଧୁନିକ ନା ପୁରାଣିକ, ସେ ବିଷୟରେ ବୁଝମା। ଆଉ ଇ ବହିକେ କେନ୍ ଆଜ୍ଞା ଲେଖିଛନ୍, ତ ସେ ବିଷୟରେ ବୁଝମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍। ମୋର୍ ନାଁ ଚିତ୍ତରଞ୍ଜନ ଚୌଧୁରୀ। ଆଜ୍ଞା। ପିପଲପଡ଼ା। ଆଜ୍ଞା। ଖୁଣ୍ଟିଆ ପଞ୍ଚାୟତ, କୋକସରା ବ୍ଲକ। କୋକସରା ବ୍ଲକ। ତ ଆପଣ ଏନେ କେନ୍ ଭୂମିକା ଅଭିନୟ କରୁଛନ୍? ମୁଇଁ ଏନେ ଶଙ୍ଖାସୁର କରୁଛେଁ। ଶଙ୍ଖାସୁର। ଆଚ୍ଛା, ଏଇ ବହିଟା ପୁରାଣିକ ନା ଆଧୁନିକ? ଏଟା କାଳ୍ପନିକ। କାଳ୍ପନିକ? ହଏ। ଆଜ୍ଞା, ଆଜ୍ଞା। ଶଙ୍ଖାସୁର ବୋଲିକରି ଅଛନ୍ ବୋଲନ୍। ହଏ। ଏଟା କେନ୍ ପୁରାଣର ଅଛେ କି ଶଙ୍ଖାସୁର ଆଜ୍ଞା? ନାଇଁ ନା, କାଳ୍ପନିକ ନା। କାଳ୍ପନିକ ନା? ହଏ। ତ କେତେ ଖୁସି ଲାଗୁଛେ ଆପଣ? ବହୁତ ଖୁସି ଲାଗୁଛେ ଆଜ୍ଞା। ଆଜ୍ଞା। ହଏ। ମାନେ ଯେନ୍ତା କି ଗୋଟେ କିଚକ ଆମର, ହଁ, ଦୁଇଟା ନାଟ ବନ୍ଦ କରି ଗୋଟେ ନାଟ କରୁଛୁ, ବହୁତ ବଢ଼ିଆ ଲାଗୁଛେ, ବହୁତ ସୁନ୍ଦର ହଉଛେ ନାଟଟା। ଆଜ୍ଞା, ଆଜ୍ଞା। ଆଶା ଲାଗୁଛେ ବହୁତ ଉପରକେ, ମାନେ ଡେଭଲପମେଣ୍ଟ କରବା ବୋଲି ଆଶା ଲାଗୁଛେ। ଆଶା ଲାଗୁଛେ। ହଏ। ତ ଆପଣ ନାଟ କରବାଟା ଏଟା କେତେ ବର୍ଷ ଖଣ୍ଡେ ହେଲା? ମୋର ବହୁତ ବର୍ଷ ଆଗରୁ ବି କରିଛେ। ଆଜ୍ଞା, ଆଜ୍ଞା। ହଏ। ତ ଆମର ଦର୍ଶକ ବନ୍ଧୁମାନକେ ଡାଇଲଗ ଟିକେ ଶୁଣେଇ ଦିଅନ୍ ଆଜ୍ଞା। ହଁ। ଜୟ ମା ପଞ୍ଚମୁଖୀ କାଳୀ। ମାଗୋ, ତୋହରି ଆଶୀର୍ବାଦରେ ମୁଁ ତ୍ରିପୁର ବିଜୟ ଲାଭ କରିଛି। ଆଜ୍ଞା, ଆଜ୍ଞା। ବହୁତ ସୁନ୍ଦର ଲାଗଲା ଆଜ୍ଞା। ଆଉ ଗୀତ ଗୁଟେ ଟିକେ ଅଛେ, ଶୁଣେଇ ଦିଅନ୍ ଆଜ୍ଞା। ହଁ। ମନକୁ ତ ଟିକିଏ ବୁଝାନା ଲୋ ନବନ ବୀଣା, ମନକୁ ତ ଟିକିଏ ବୁଝାନା, ମନକୁ ତ ଟିକିଏ ବୁଝାନା ଲୋ ନବନ ବୀଣା, ମନକୁ ତ ଟିକିଏ ବୁଝାନା। ଯେ ନା ବଳିପୁର ଶଙ୍ଖାସୁର ମୁହିଁ, ସୁଖେ ରହିଥିବୁ ପାଟରାଣୀ ହୋଇ, କଥାକୁ ମୋ ମାନି ଯାନା ଲୋ ନବନ ବୀଣା, ଲୋ ନବନ ବୀଣା, ମନକୁ ଟିକିଏ ବୁଝାନା। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଏଭଳି କଳା ପ୍ରତି ଆପଣଙ୍କର ଆଗ୍ରହ, ଇଚ୍ଛା ଅଛେ, ଆପଣ ଯେନ୍ ଶଙ୍ଖାସୁର ଭୂମିକାର ଅଭିନୟ କରିଛନ୍, ଯେନ୍ଟାକି ପୁରାଣିକ ଟାଇପ୍ର ଆପଣ ପେଣ୍ଟିଂ ଗେଟଅପ୍ଟା, ଯେନ୍ଟାକି କିଚକ ଆଜ୍ଞା। ଥିଲା, ସେ ଭଳି। ତ ବହୁତ ଖୁସି ଲାଗଲା ଆଜ୍ଞା, ଆପଣ ଏମିତି କଲା ପ୍ରତି ଆପଣଙ୍କର ଧ୍ୟାନ ଥାଉ। ହଁ ଆଜ୍ଞା। ତ ଆପଣ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଦୁଇ ପଦ କହିବାର ଯେନ୍ ସୁଯୋଗ ଦେଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଧନ୍ୟବାଦ। ଦର୍ଶକ ବନ୍ଧୁ, ଆମର ପାଖେ ଦେଖନ୍, ଯେନ୍ତା କି ଗୋଟେ ଭିନ୍ନ ଗେଟଅପ୍‌ରେ ଅଛନ୍, ଯେନ୍ତା କି ଗୋଟେ କମେଡିଆନ୍ ହେବା ସେ ଗୋଟେ କଥାରେ ଅଛେ, ଗାଡ଼ ଭାଲୁ ଭଲିଆ ବୋଲସନ୍ ଯେନ୍ତା କି। ତ ସେ ଆଜ୍ଞାଙ୍କ ଠାରୁ ଟିକେ ବୁଝମା, ଆଉ ସେ ଆଜ୍ଞା କେନ୍ ଭୂମିକାରେ ଅଭିନୟ କରିଛନ୍, ଆଉ କେତେ ଖୁସି ଅଛନ୍। ନମସ୍କାର ଆଜ୍ଞା। ଜୁହାର ଆଜ୍ଞା, ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ଆଜ୍ଞା, ମୁଇଁ ହେଲେ ମିର୍ଜାପୁର। ଆଜ୍ଞା। ମିର୍ଜାପୁର, ପଞ୍ଚାୟତ ହେଲା ଖୁଣ୍ଟିଆ। ଆଚ୍ଛା। କୋକସରା ଆମର ବ୍ଲକ ହେ। ଆଜ୍ଞା, ଆଜ୍ଞା। ହଁ ଆଜ୍ଞା। ତ ଆପଣ ଏଟା କେନ୍ ଭୂମିକା ଅଭିନୟ କରିଛନ୍ ଆଜ୍ଞା? ଆଜ୍ଞା, କମେଡିଆନ ଆଜ୍ଞା। କମେଡିଆନ? ତ ଆଗରୁ କେବେ କରିଥିଲେ ନା ଏଇଟା ପ୍ରଥମ କରି କରୁଛନ୍? ଆଗେ ମିର୍ଜାପୁରର ନାଟରେ କରିଥିଲି ଆଜ୍ଞା, ବୋଧିମନ୍ତ ରୋଲ କରିଥିଲି। ଆଜ୍ଞା। ଏବେ ମୁଇଁ ପିପଲପଡ଼ାରେ ଆସିଛେ ଆଜ୍ଞା, ମୁକେଶ ରୋଲ କରୁଛେ ମୁଇଁ। ଆଜ୍ଞା। ହଁ ଆଜ୍ଞା। ତ ଖୁସି ଲାଗୁଛେ ଆଜ୍ଞା? ହଁ ଆଜ୍ଞା, କମେଡିଆନ ବୋଲେ ଖୁସି ନା ଆଜ୍ଞା। ଗୋଟେ ପଦ ହସେଇ ଦେଖୁନ୍ ଆମର ଦର୍ଶକ ବନ୍ଧୁମାନଙ୍କୁ। ଜହ୍ନରେ ଦେଖୁଛି କଇଁ, ଜହ୍ନରେ ଦେଖୁଛି କଇଁ, କାଲି ମୁଁ ଥିବି, ହେଲେ କୁ କାଲି ଥିବୁ ନାହିଁ। ସେ ପ୍ରେମ ପ୍ରେମକୁ ଛାଡ଼ି ଦେଇ କାହିଁ ବୁଲୁଛୁ ଧାଇଁ ଧାଇଁ ଲୋ ସଜନୀ, ମୋ ଗୁରୁ ସାଥେ ହୋଇଯା ଧାଇଁ ସାଇଁ। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ଏ ବହିକେ କେନ୍ ଆଜ୍ଞା ଲେଖିଛନ୍? ପ୍ରକ୍ଷିତ ଚୌଧୁରୀ ଲେଖିଛନ୍ ଏଇଟାକେ, ଗୁରୁ, ପୁରାଣା ଆମର ଗୁରୁ ଏ, ସେମାନେ ବଢ଼ିଆ କରି ଲେଖିଛନ୍। ଆଜ୍ଞା। ଆଜି ଯେନ୍ ଓପନିଂ କଲେ ଯେ ଆପଣ, ବହୁତ ଖୁସି ଲାଗୁଛେ ଆଜ୍ଞା? ହଁ ଆଜ୍ଞା, ବହୁତ ଖୁସି ଏ। ଏତେ ଦିନ ଆମେ ଆପଣଙ୍କର ଗୀତ ଅଛି କି ନାଇଁ? ଅଛେ ଆଜ୍ଞା, ସେ ନୂଆ ଗୀତ ତ ଘୋଷି ନି ପାରେ, ବର୍ଷା ଯୋଗୁରୁ ନାଇଁ ହେ। ଆଜ୍ଞା। ବାକି ରାମ ହନୁ ଯୁଦ୍ଧର ଗୀତ ଗୋଟେ ରହିଯାଇଛେ ନା ସେଟା। ଆଜ୍ଞା, ଟିକେ ଶୁଣେଇ ଦିଅନ୍ତୁ। ଭୁଲ ଜାନି କରି ଭରୁଳୁଛେ ରେ, ପର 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 ପର। ଫୁଲ ଜାନି କରି ଭରୁଳୁଛେ ରେ, ବାସ୍ ଶୁଣି ଶୁଣି ଉଡ଼ି ବୁଲୁଛେ। ଗଜପତି ଛାତି କୁଲା ଏଡ଼େଟା ଗୋ ହଁ ବୋଲେ, ନେଇ ଗଡ଼େ କଟା, କପ୍ କପ୍ ହଁ ବୋଲେ, ନେଇ ଗଡ଼େ କଟା। ହେନ୍ତି ଗୋଟେ ଅଛେ ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ଏଭଳି ଆପଣଙ୍କର କଲା ପ୍ରତି ଯେନ୍ ଜାରି ଅଛେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ହଁ ଆଜ୍ଞା। ନମସ୍କାର। ଦର୍ଶକ ବନ୍ଧୁ, ଆଉ ଜଣେ କଳାକାର ଆଜ୍ଞା ଅଛନ୍, ତ ସେ ଆଜ୍ଞା ବର୍ତ୍ତମାନ ଗେଟଅପ୍‌ଟା ଖୋଲି ସାରିଛନ୍, ତ କେନ୍ ଭୂମିକାର ଅଭିନୟ କରିଥିଲେ ଆଉ କେବେଠାରୁ ଏଇ କଳାକାର ଦିଗକେ ଆଇଛନ୍, ସେ ବିଷୟରେ କିଛି ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା, ଆପଣଙ୍କର ମା ଠାକୁରାଣୀ ଚ୍ୟାନେଲକୁ ବହୁତ ବହୁତ ସ୍ୱାଗତ, ଅନେକ ଅନେକ ଧନ୍ୟବାଦ। ଆଜ୍ଞା, ଆଜ୍ଞା। ତ ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର୍ ନାଁ ସାର୍, ମୋର୍ ନାଁ ଦେବରାଜ ସୁନାନୀ। ଆଜ୍ଞା। ଆଉ ମୋର୍ ଗାଁ ହେଲା ମିର୍ଜାପୁର। ଆଉ ମିର୍ଜାପୁର ନାଟର ପାତାଳର ଝିଅ ମର୍ତ୍ତ୍ୟର ବହୁରେ ସାର୍, ସାର୍। ମୁଇଁ ଆଗରୁ ରାଜା ଭୂମିକାରେ ଅଭିନୟ କରୁଥିଲି। ଆଜ୍ଞା, କେତେ ବର୍ଷ ଖଣ୍ଡେ କଲେ ଆପଣ? ଦୀର୍ଘ 15-16 ବର୍ଷ ହେବା ଆଜ୍ଞା। ଏତେ ତ ହିସାବ ନାଇଁ କରି, ବଟ୍ ହେବା 14-15 ବର୍ଷ ହି। ଆଜ୍ଞା, ଆଜ୍ଞା। ସେନ ରାଜା ଭୂମିକା। ଏ ଯେନ୍ ଆମର ପିପଲପଡ଼ା ନାଟକ ଯେନ୍ ଓପନିଂ ହେଇଛେ, ଆଜ୍ଞା। ତ ସେନେ ଆଜ୍ଞା ଆପଣ ଏଇ ବହିର ନାଁ ଟିକେ କହନ୍ ଆଉ ଗୁରୁଙ୍କର ନାଁ ଟିକେ କହନ୍। ଏ ବହିର ନାଁ ହେଲା ଆକ୍ଚୁଆଲି ଲୁହରେ ଲେଖା ମୋ କପାଳ ରେଖା। ଆଜ୍ଞା। ଲୁହରେ ଲେଖା ମୋ କପାଳ ରେଖା। ଆଜ୍ଞା। ଆଉ ସେନ ରାଜା ଭୂମିକାରେ ମୁଇଁ ଅଭିନୟ କରୁଛେଁ। ଆଉ ଏନ ନିର୍ଦ୍ଦେଶନା ବି ମୁଇଁ ଅଛେଁ। ଆଜ୍ଞା। ଆଉ ଆଧୁନିକ ବହି ଏ। ଆଜ୍ଞା। ଅନେକ ଲୋକ୍ ଇ ଆଧୁନିକ ବହି କଲା ପରେ ଅନେକ ଲୋକ୍ କମେଣ୍ଟ ବି କରିଛନ୍ ଯେ ନାଇଁ ସାର୍, ଆପଣ ଗୋଟେ କାଳ୍ପନିକ ଛାଡ଼ିକରି, ଆଜ୍ଞା, ପୌରାଣିକ ବହି ଗୋଟେ କରିଥିତେ ହେଲେ ବହୁତ ବଢ଼ିଆ ହେଇଥାନ୍ତା ବୋଲିକରି ଅନେକ ଲୋକ୍ ବି କମେଣ୍ଟ ବି କରିଛନ୍। ଆଜ୍ଞା, ଯେନ୍ଟା ତ ଆପଣ ଯେନ୍ଟା ଚଲେଇଛନ୍, ଚଲେଇଛନ୍, ଏବେ ବର୍ତ୍ତମାନ ଆଧୁନିକରେ ଟିକେ ଆପଣ ଯୋଗଦାନ ଦେଇଛନ୍। ନିହାତି ସାର୍। ତ ଦର୍ଶକ ବନ୍ଧୁମାନକେ କେତେ ମାତ୍ରାରେ ଭଲ, ଆପଣ ତ ନିଜେ ନିର୍ଦ୍ଦେଶନା ଦେବେ, ସେ ବିଷୟରେ କିଛି। ଦର୍ଶକମାନକେ କେତେ ଭଲ୍ ପାଇବା, ଦର୍ଶକମାନେ କେତେ ଭଲ୍ ପାଇବେ ତ ହେଟା କହି ନାଇଁ ପାରେ ସାର୍। ଆଜ୍ଞା। ତଥାପି ମୁଇଁ ମୋର୍ ଅନୁଭୂତିରେ ମୁଇଁ ଯାହା କହିବି, ବହୁତ ଖୁସି ଲାଗୁଛେ। ଯେହେତୁ ମୁଇଁ ଗୋଟେ କାଳ୍ପନିକ ଦୁନିଆରେ ଦୀର୍ଘ 15 ବର୍ଷ ପରେ କାଳ୍ପନିକ ଦୁନିଆରେ ମୁଇଁ ଯୋଗଦାନ ଦେଇଛେଁ, ବିଶେଷ ଖୁସି ଲାଗୁଛେ ଆଜ୍ଞା। ଆଜ୍ଞା। କିନ୍ତୁ ଲୋକଙ୍କର ମତାମତ ତ କହି ନାଇଁ ହୁଏ ଆଜ୍ଞା। ଆଜ୍ଞା, ଆଜ୍ଞା। କେନ୍ କାହାକେ ଚାହୁଁଛେ, ନାଇଁ କି? କିଏ କାହାକେ ଚାହୁଁଛେ, କେନ୍ତା ଚାହୁଁଛେ, ତ କହି ନାଇଁ ହୁଏ, ବଟ୍ ଖୁସି ଲାଗୁଛେ ଆଜି। ତ ଆଶା ଆର୍ ବିଶ୍ୱାସ ତ ଭଲ୍ ଲାଗ୍ବା, ଆମର୍ ଦର୍ଶକ ବନ୍ଧୁମାନକେ ନିହାତି ଭଲ୍ ଲାଗ୍ବା, ଯେହେତୁ ଆପଣଙ୍କର ଗାଁ ଗୋଟେ କଳାକାର ଗାଁ, ପିପଲପଡ଼ା ଗୋଟେ ବି କଳାକାର ଗାଁ। ପିପଲପଡ଼ା ବି ଅନେକ ଜାଗାକେ ଯାଇକରି ନାଟ୍ କରିଛନ୍, ଆପଣ ମିର୍ଜାପୁର ବି ଅନେକ ଜାଗାକେ ଯାଇକରି ନାଟ୍ ଦେଖିଛନ୍, ଦର୍ଶକ ବନ୍ଧୁମାନେ ବି ଜାଣିଛନ୍। ତ ଆପଣ ଗୋଟେ ଗୀତ ଆମର ଦର୍ଶକ ବନ୍ଧୁମାନକେ, ଯେନ୍କି ଆପଣଙ୍କର ଫେଭରାଇଟ୍ ଗୀତ, ଯେନ୍ଟାକି ଦର୍ଶକ ବନ୍ଧୁମାନକେ ଭଲ୍ ଲାଗ୍ସି, ମାନେ ଆପଣଙ୍କର ସେ ଯେନ୍ ମିର୍ଜାପୁର ନାଟକର ହଉ କିମ୍ବା ଇ ନାଟକର ବି ଗୀତ ପଦେ ଭଲଟା ଟିକେ ଶୁଣେଇ ଦେବେ। ମୁଇଁ କହେବି ଆଜ୍ଞା, ଏ ନାଟକର ଗୀତ ତ ଆଜି ଗାଇଛେଁ, ଏବେ ଗାଇଛେଁ, କିଛିଟା ଆଗରୁ ଗାଇ ଚାଲିଛେଁ। ସେ ପୁରୁଣା ଗୀତକେ ପଦେ ଶୁଣେଇବି, ଅଧିକ ତ ନାହିଁ, ପଦେ ଶୁଣେଇ ଦେସି। ମୋ ଉତ୍ତମ ମନ୍ତ୍ରୀ ବର, ଧନ୍ୟ ତବ ବିଚାର। ଆହା କି ଶୁଭ ସମ୍ବାଦ। ଗୀତ ଆଜ୍ଞା ମୋର୍ ମତରେ ଅନେକ ପ୍ରକାର ଭାଇରାଲ ହେଇଛେ। ଆଜ୍ଞା। ଆଉ ଅନେକ ପ୍ରକାର ଦର୍ଶକ ବନ୍ଧୁ ଶୁଣିଛନ୍, ଆଜ୍ଞା। ଜାଣିଛନ୍। ଆଉ ଖୋଲାଖୋଲି କଥା ଆଜ୍ଞା, ଗର୍ବ ନାଇଁ କରବାର୍ ମୁଇଁ। Sir, sir. ଇ ଗୀତକେ ନେଇକରି ମୁଇଁ ଫେମସ୍ ଏ ଯେ ନାଇଁ, ମିର୍ଜାପୁର ରଜା ଗୋଟେ ଭଲ୍ କରସି, ଭଲ୍ ରଜା ଏ ବୋଲିକରି ସମସ୍ତଙ୍କର ଆଶୀର୍ବାଦ ଏ। ଆଜ୍ଞା, ଆଜ୍ଞା। ଆଉ ଏଭଳି ଆଶୀର୍ବାଦ ଏବେ ବି ବର୍ତ୍ତମାନ ତ ବର୍ତ୍ତମାନ ମୁଇଁ ମାଗୁଛେଁ, ଆଜ୍ଞା। ସମସ୍ତେ ଆଶୀର୍ବାଦ କରନ୍ ଆର୍ ସେ ଭଳିଆ ସୁଦୟା ରଖନ୍। ଆଉ ମୁଇଁ କେନ୍ତି କରି ଆଗକେ ଯିବି, ଆଉ ଆପଣମାନେ କେନ୍ତା କରି ଭଲ୍ ପାଇବାର, ଆପଣଙ୍କର ଭଲ ପାଇବା ହିଁ ମୋର ଏକାନ୍ତ କାମ୍ୟ। ଆଜ୍ଞା। ସମସ୍ତଙ୍କୁ କୋଟି ନମସ୍କାର କରୁଛେଁ ମୁଇଁ। ମୋର୍ ଯଦି ଭୁଲ ଭଟକା ଅଛେ, କିଛି ନ ହେଲେ ବି କମେଣ୍ଟ ମାଧ୍ୟମରେ କହନ୍ ଯେ ଇ ଜିନିଷ୍ ନାଇଁ ହେବା କଥା, ଯେନ୍ଟା କି ମୋର୍ ଭୁଲକେ ସୁଧରେଇ ପାରବି। ହେଥିର୍ ଲାଗି ମୋର୍ ଦର୍ଶକ ବନ୍ଧୁକେ କୋଟି କୋଟି ନିବେଦନ କରୁଛେଁ, ମୋର୍ ଭୁଲ ଯେନ୍ଟା ଅଛେ ମତେ ସୁଧରାବା ଲାଗି ମାନେ ସମୟ ଦିଅନ୍। କିଛି ଦିନ ଆଗରୁ ମୁଇଁ ସେ ଭୁଲଟାକେ ଭଲ୍ କରବା ଲାଗି ମୁଇଁ ଚାହିଁବି। ତ ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆପଣ ଆମର ଦର୍ଶକ ବନ୍ଧୁମାନକେ ଆପଣଙ୍କର ଯେନ୍ଟା କି ମାନେ ମନ ଭିତର କଥାକେ ମାନେ କହିଦେଇଛନ୍ ଆମର ଚ୍ୟାନେଲ୍ ମାଧ୍ୟମରେ, ସେଥିର୍ଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ। ଆଉ ଆପଣ ଯେନ୍ ଗେଟଅପ୍ କରିଛନ୍, ଇ ନାଟ୍ ସରଲା ଭିତରେ ଆପଣ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଦୁଇ ପଦ ଯେନ୍ କହେବାକେ ସୁଯୋଗ ଦେଲେ, ସେଥିର୍ଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର ଆଜ୍ଞା। ଆଉ ସମସ୍ତ ଦର୍ଶକ ବନ୍ଧୁକେ କହିବି, ଆମର ମା ଠାକୁରାଣୀ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍, ଲାଇକ୍ କରନ୍ ଆଉ ସେୟାର କରନ୍। ଏତିକି କହିକରି ମୁଇଁ ବିରାମ ନେବି। ବହୁତ ବହୁତ ଧନ୍ୟବାଦ ଆଜ୍ଞା। ତ ଦର୍ଶକ ବନ୍ଧୁ, ଆଉ ଜଣେ ଯେନ୍କି ଆମର୍ ନାୟିକା ଭୂମିକାରେ ଅଭିନୟ କରିଥିଲେ, ସେ ଆଜ୍ଞାଙ୍କର ଠାରୁ କିଛି ପରିଚୟ ଜାଣମା। ଆଉ ବର୍ତ୍ତମାନ ସେ ଆଜ୍ଞା ଦେଖବାକେ ତ ତାଙ୍କର ବୟସ ବି କମ୍ ଅଛେ, ଆଉ ସେ ସୁନ୍ଦର ଭାବରେ ଯେନ୍କି ମଞ୍ଚରେ ଅଭିନୟ କରିଛନ୍, ତ ତାଙ୍କର ବିଷୟରେ କିଛି ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍। ମୋର୍ ନାଁ ହେଲା ଥବିର ରଣା। ମୋର୍ ଗାଁ ପିପଲପଡ଼ା, ପଞ୍ଚାୟତ ଖୁଣ୍ଟିଆ, ବ୍ଲକ କୋକସରା। ତ ଆପଣ ପ୍ରଥମେ ଆପଣ ପଢ଼ାପଢ଼ି କେତେ କରିଛନ୍? ମୁଇଁ ତ 10th pass କରିଛେଁ। ଆଜ୍ଞା। ଏବେ ପଢ଼ାପଢ଼ି ଲାଗି ଜାରି ରଖିଛନ୍? +2 କରମି ବୋଲି ଭାବିଛେଁ। ଆଜ୍ଞା। ତ ଇ ନାଟ୍ ମାନେ କଳାକାର ଦିକେ କେବେଠାରୁ ଆସିଲେ ନା କେତେ ମଞ୍ଚ ଖଣ୍ଡେ ହେଇଛେ, କେତେ ବର୍ଷ ଖଣ୍ଡେ ହେଇଛେ ଆପଣଙ୍କୁ? ମତେ ଏଇ କଳାକାର ଲାଇନ୍କେ ଆବାଟା 3 ବର୍ଷ ଖଣ୍ଡେ ହେଇଗଲା ନା। ଆଜ୍ଞା। ପ୍ରଥମ କରି ମୋର୍ ନିଜର ଗାଁନେ ଏକା ଶିଖଲି, ଆଉ ଗାଁରେ 3 ବର୍ଷ କଲି, ଆର୍ ଏବେ କଣ୍ଟିନ୍ୟୁ ଚାଲିଛେ। କଣ୍ଟିନ୍ୟୁ ଚାଲିଛେ। ହଁ। ତ ଆଜି ନାଟକରେ ଏଇଟା କେନ୍ ଭୂମିକା ଅଭିନୟ କରୁଛନ୍ ଆପଣ? ମୁଇଁ ଫାର୍ଷ୍ଟ ନାୟିକା ରୋଲ୍ରେ ଅଭିନୟ କରିଛେଁ। କେତେ ଖୁସି ଲାଗୁଛେ ଆପଣଙ୍କୁ? ବହୁତ ଖୁସି ଲାଗୁଛେ। ଆଜ୍ଞା। ତ ଗୀତ ପଦେ ଆମର ଦର୍ଶକ ବନ୍ଧୁମାନକେ ସୁନ୍ଦରଟା ଟିକେ ଶୁଣେଇ ଦିଅନ୍, ଯେହେତୁ ନାୟିକା କିମ୍ବା ନାୟକର ଗୀତ ଶୁଣବାର୍ ଲାଗି ବହୁତ ଖୁସି ଲାଗ୍ସି। ଆଉ ଆମର ଦର୍ଶକ ବନ୍ଧୁମାନକେ ବି ଟାକି କରି ରହିଥିସନ୍, ସେଇ ପାସେ ଟିକେ ଶୁଣେଇ ଦିଅନ୍ ଭଲ ଗୀତ। ଆଜ୍ଞା। ରୂପର ଆଇଜର ପରୀ ବିଦ୍ୟାବନ୍ତଙ୍କ ଦୁଲାଳୀ। ରୂପର ଆଇଜର ପରୀ ବିଦ୍ୟାବନ୍ତଙ୍କ ଦୁଲାଳୀ। ନାଲି ଓଠେ ହସି ଦେଲେ ଆକାଶ ଝରଇ ମଲି। ପାଦ ପାଉଁଜି କହୁଛି ସତେ 18 ଛୁଇଁଛି। ପାଦ ପାଉଁଜି କହୁଛି ସତେ 18 ଛୁଇଁଛି। ଯୌବନେ ଭରା ଦେହ ସତେ ମହୁ ପେଣା ପରି। ରୂପ ରାଇଜର ପରୀ, ବିଦ୍ୟାବନ୍ତଙ୍କ ଦୁଲାଳୀ। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ତ ଆଜି ଆପଣଙ୍କର ଗାଁରେ ଓପନିଂ କରିଛନ୍ ନାଟ, ତ କେତେ ଖୁସି ଅଛନ୍? ବହୁତ ଖୁସି ଅଛେଁ ସାର୍। ଆଜ୍ଞା। ଆଜ୍ କେତେ ଦିନ ଖଣ୍ଡେ ଆପଣ ରିହର୍ସାଲ କଲେ? ରିହର୍ସାଲ ହେତ୍କି ହେଇ ନି ପାରି, ତ ସେଥିର୍ ଲାଗି ହଠାତ୍ ଇଟା ହେଇଗଲା। କାଲି ହେବାର୍ ଥିଲା, ତ କାଲି ବର୍ଷା ହେଇଗଲା, ତ ସେ କ୍ୟାନସଲ୍ କରା ଦିଆ ହେଲା, ଆର୍ ଆଜି ଚାଲୁଛେ। ତ ଖୁସି ତ ବହୁତ ଖୁସି ଲାଗୁଛେ। ଆଜ୍ଞା। ଆରୁ ଅଭିନୟ କରବାକେ ବି ଭଲ୍ ଲାଗୁଛେ। ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆପଣ ଏଇ କଳା ପ୍ରତି ଯେନ୍ ଜାରି ରଖିଛନ୍ ଆଉ ଆପଣ କଳାକାର ପ୍ରତି ଆଗ୍ରହ ଅଛନ୍, ସେଥିର୍ଲାଗି ଆପଣକେ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର। ଦର୍ଶକ ବନ୍ଧୁ, ଯେନ୍କି ଆମର୍ ବର୍ତ୍ତମାନ ଆଗରୁ ନାଟ କରୁଥିଲେ, ଯେନ୍କି ମିର୍ଜାପୁର ରାମ ହନୁ ଯୁଦ୍ଧରେ ହିରୋ ଭୂମିକାରେ ଅଭିନୟ କରୁଥିଲେ, ଆଉ ବର୍ତ୍ତମାନ ଏବେ ସେ ଆଜ୍ଞା ବର୍ତ୍ତମାନ କନ୍ଦାମାଲ ନାଟକରେ ଅଛନ୍। ତ ସେ ଆଜ୍ଞା ବି ନାଟ ଦେଖି ଆସିଛନ୍ ଆଜି ପିପଲପଡ଼ା ନାଟକ। ତ ତାଙ୍କଠାରୁ ପରିଚୟ ଟିକେ ଜାଣମା, ଆଉ ବର୍ତ୍ତମାନ ସେ ଆଜ୍ଞା ଦର୍ଶକ ବନ୍ଧୁମାନକେ କାଣା କହେବେ ସେ ବିଷୟରେ ଟିକେ ଆମେ ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦେନ୍ ଆଜ୍ଞା। ମୋର୍ ନାଁ ହଉଛେ ରାଜ ଦାସ। ଆଜ୍ଞା। ମୋର୍ ଗାଁ ହଉଛେ କନ୍ଦାମାଲ। ଆଜ୍ଞା। ବର୍ତ୍ତମାନ ମୁଇଁ ତ ଆଗରୁ ମିର୍ଜାପୁର ନାଟରେ କାମ କରି ଆସିଥିଲି। ଆଜ୍ଞା। ବର୍ତ୍ତମାନ ଏବେ ମୁଇଁ ମୋର୍ ନିଜର୍ ଗାଁରେ, ନିଜସ୍ୱ ଗାଁରେ ମୁଇଁ ରୋଲ୍ କରୁଛେଁ। ଆଜ୍ଞା, ଆଜ୍ଞା। ତ ବର୍ତ୍ତମାନ ଏବେ ପୌରାଣିକ ନାଟଟା ତ ଆଉ ଆଗେ କରୁଥିଲେ ମିର୍ଜାପୁରରେ। ଆଜ୍ଞା। ରାମ ହନୁ ଯୁଦ୍ଧରେ ଆପଣ ଚିତ୍ରକେତୁ ବାନ୍ଧିଥିଲେ। ଚିତ୍ରକେତୁ। ତ କେତେ ଖୁସି ଲାଗୁଥିଲା ଆପଣଙ୍କୁ? ବହୁତ ଖୁସି ଲାଗୁଥିଲା। କେନ୍ଥିର୍ କାଜେ ସେଟା ଗୋଟେ ପୌରାଣିକ ନାଟ ଏ। ଗୋଟେ ଆମର୍ ପୌରାଣିକ ନେଇକରି ସେ ନାଟଟା ଆରମ୍ଭ ହେଇଥିଲା। ମତେ ବହୁତ ଖୁସି ଲାଗୁଥିଲା, କେନ୍ଥିର୍ କାଜେ ଚିତ୍ରକେତୁ ବେଲେ ଗୋଟେ ନିଜକୁ ବହୁତ ଗର୍ବ ଲାଗେ ମତେ। ଆଜ୍ଞା, ପୌରାଣିକ। ଗୋଟେ ଲକ୍ଷ୍ମଣର ପିଲା ଯେହେତୁ, ମତେ ବହୁତ ଖୁସି ଲାଗେ ଚିତ୍ରକେତୁ ରୋଲ୍ କରବାରେ। ସେନର୍ ଗୀତ ପଦେ ଶୁଣେଇଦେଲେ ଆମର ଦର୍ଶକ ବନ୍ଧୁମାନେ ଟିକେ ଖୁସି ଲାଗତା ଆଜ୍ଞା। ସିଓର, ନିଶ୍ଚିତ ଭାବରେ ଆଜ୍ଞା। ଆଜ୍ଞା। ଯେତେବେଲେ ଆମର୍ ହିରୋଇନ ମତେ କହେସି, ତୁମେ ମତେ ଯଦି ଭଲ୍ ନାଇଁ ପାଇବ ବେଲେ ମୁଇଁ XYZ ଯେନ୍ଟା ବି କରମି ବୋଲିକିନା କହେସି। ଆଜ୍ଞା। ତ ସେ ବେଲେ ଗୋଟେ ଆଲୋ ଅଲାଜୁକି ବଣ ମଇନା, ତୋ ମାଗଣା ପ୍ରେମକୁ ଚାହେଁ ନା। ମନ ବଜାର ନୁହେଁ ଲୋ ସୁମନା, ତୋ କାରଣେ ପ୍ରେମ ଯାଚେ ନା। ପ୍ରେମରେ ବଳା ନା, ନୁହେଁ ମୁଁ ତ ଦିବାନା। ପ୍ରେମରେ ବଳା ନା, ନୁହେଁ ମୁଁ ତ ଦିବାନା। ଆଲୋ ଅଲାଜୁକି ବଣ ମଇନା, ତୋ ମାଗଣା ପ୍ରେମକୁ ଚାହେଁ ନା। ମନ ବଜାର ନୁହେଁ ଲୋ ସୁମନା, ତୁ ଅକାରଣେ ପ୍ରେମ ଯାଚେ ନା। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ତ ଆପଣ ଏବେ ବର୍ତ୍ତମାନ କନ୍ଦାମାଲ ନାଟକରେ ଅଭିନୟ କରୁଛନ୍ ଆଜ୍ଞା। ତ ଆମର ଦର୍ଶକ ବନ୍ଧୁମାନକେ କନ୍ଦାମାଲ ନାଟକର ଟିକେ ଅପଡେଟ୍ ବି ଦିଅନ୍, ଆଉ କନ୍ଦାମାଲ ନାଟକର ଗୋଟେ ଗୀତ ବି ସୁନ୍ଦରଟା ଶୁଣେଇ ଦିଅନ୍ ଆଜ୍ଞା। ଯେତେବେଲେ ମୁଇଁ ଆମର୍ ମିର୍ଜାପୁର ପୌରାଣିକ ନାଟକେ ଛାଡ଼ିକରି ଆମର୍ ନିଜର୍ ଗାଁରେ, ମୁଇଁ କନ୍ଦାମାଲ ଗାଁରେ ଏବେ ବର୍ତ୍ତମାନ ଅଭିନୟ କରିଛେଁ। ସେଠି ଯେତେବେଲେ ମୁଇଁ ଆମର୍ ସଖୀ ସହଚରୀ ମାନ ଲୋକେ ଗୋଟେ ପରିଚୟ ସଙ୍ଗ୍ ଗୋଟେ ଅଛି ମୋରଟା, ସେଟା ଗୋଟେ କହିଦେଉଛେଁ। ଆଜ୍ଞା। ସଖୀ ସହଚରୀ ତୁ ଶୁଣ ଲୋ, ପରିଚୟ ମୋହର। ସଖୀ ସହଚରୀ ତୁ ଶୁଣ ଲୋ, ପରିଚୟ ମୋହର। ସୌନ୍ଦର୍ଯ୍ୟ ନଗରୀରେ ମୋ ଜନ୍ମ, ନାମ ପ୍ରତୀକ ମୋର। ସୌନ୍ଦର୍ଯ୍ୟ ନଗରୀରେ ମୋ ଜନ୍ମ, ନାମ ପ୍ରତୀକ ମୋର। ସଖୀ ସହଚରୀ ତୁ ଶୁଣ ଲୋ, ପରିଚୟ ମୋହର। ସଖୀ ସହଚରୀ ତୁ ଶୁଣ ଲୋ, ପରିଚୟ ମୋହର। ସୌନ୍ଦର୍ଯ୍ୟ ନଗରୀରେ ମୋ ଜନ୍ମ, ନାମ ପ୍ରତୀକ ମୋର। ସୌନ୍ଦର୍ଯ୍ୟ ନଗରୀରେ ମୋ ଜନ୍ମ, ନାମ ପ୍ରତୀକ ମୋର। ବହୁତ ସୁନ୍ଦର ଲାଗଲା ଆଜ୍ଞା। ଏଇ ବର୍ଷ ଏଇ ଗୀତ ଯେନ୍ ଆପଣ ଏଇ ସୁର ଝେଣ୍ଡୁ ବାମରେ ଏଇ ଗୀତଟା ଫେମସ୍ ହେବା, ଆଉ ଦର୍ଶକମାନେ ବି ବହୁତ ମାନେ ଭଲ ପାଇବା ଦେଇଛନ୍ ଏଇ ଗୀତକେ, ଆଉ ଗୀତକେ ଆପଣ ଗାଇଛନ୍। ଆଉ ଆମର ଯେନ୍ କି ରାଜ ଆଜ୍ଞାକେ ଯେନ୍ତା ଆମର ମିର୍ଜାପୁର ନାଟକରେ, ପୌରାଣିକ ନାଟକରେ ଯେନ୍ ଚିତ୍ରକେତୁ ଭୂମିକାରେ ଅଭିନୟ କରି ଯେତେ ଭଲ ପାଇବା ଦେଇଥିଲେ, ତାଙ୍କେ କନ୍ଧାମାଲ ନାଟକରେ ତାର ଦୁଇ ଗୁଣା ଭଲ ପାଇବା ଦିଅନ୍, ଆଉ ତାର ଅଧିକରେ ଅଧିକ ମାତ୍ରାରେ ଭଲ ପାଇବା ଦିଅନ୍। ଆଉ ସେ ଆଜ୍ଞା ଆଜି ବର୍ତ୍ତମାନ ପିପଲପଡ଼ା ନାଟକଟା ଦେଖି ଆସିଥିଲେ ବୋଲିକରି ଆମେ ସାକ୍ଷାତ କରିଛୁଁ। ଆଉ ପିପଲପଡ଼ା ନାଟକଟା କେନ୍ତା ଲାଗୁଛେ ଆଜ୍ଞା ଆଜି? ବହୁତ ବଢ଼ିଆ ଲାଗୁଛେ ଆଜ୍ଞା। ଆଜ୍ଞା। ବହୁତ ଦର୍ଶକ ବନ୍ଧୁମାନେ ବି ଅଛନ୍ ଏବେ ପତେ ବି, ଯେତେ ଆମର ଦର୍ଶକ ବନ୍ଧୁମାନେ ଥିଲେ, ବର୍ତ୍ତମାନ ଏବେ ପତେ ବି ବସିଛନ୍, କିଏ ବି ନାଇଁ ଉଠବାର୍। ଆଜ୍ଞା, ଆଜ୍ଞା। ବହୁତ ଭଲ ଲାଗଲା। ବର୍ଷା ଟିକେ ହେଲା ତ କାଲି। ହଁ, କାଲି ବର୍ଷା ଯୋଗୁରୁ ପ୍ରୋଗ୍ରାମଟା କ୍ୟାନସଲ୍ ହେଇଗଲା। ତ ଆଜି ବର୍ଷା ନାଇଁ ହେଇ, ତ ସେଥିର୍ଲାଗି ଆମର ପିପଲପଡ଼ା ନାଟକ ଓପନ୍ ହେଲା। ତ ଦାଦାମାନେ, ଆମର ଦେବରାଜ ଦା ଯେନ୍ଟା କି ରାଜା ରୋଲ୍ ଅଭିନୟ କରୁଛନ୍, ସେମାନେ ମତେ ଫୋନ୍ କଲେ, ରାଜ ଭାଇ ଟିକେ ଆସବାକେ ପଡ଼ବା ବଏଲାକେ ବାଧ୍ୟ ମତେ ହେଇକରି ଆସବାକେ ପଡ଼ଲା। ମତେ ବି ଜର ହଉଥିଲା, ଫେର୍ ବି ମତେ ନାଟ ବେଲେ ଅତି ପ୍ରିୟ, ଯେହେତୁ ସାନଟା ବେଲରୁ ମୁଇଁ ନାଟକେ ଭଲ ପାଇ ଆସିଛେଁ। ଯେନ୍ଟା କି ମୁଇଁ ତ ନାଟ ବେଲେ କିଛି ନାଇଁ ଜାନଥାଇ। ଯେତେବେଲେ ମୋର୍ ଦାଦା ଚିତ୍ତରଞ୍ଜନ ଦାସ, ଯେନ୍ଟା କି ବରକାନୀର ଭିଲିଆନ, ସେଟା ହେଲା ମୋର୍ ଦାଦା, ଯେନ୍ଟା କି ମୋର୍ ଗୁରୁ। ମୁଇଁ ତାକର୍ ଲୋକନ୍ ଯେତେବେଲେ ଖପରାମାଲ ନାଟ ଥିଲା, ଲୁହାଗାଁ ନାଟ ଥିଲା, ମୁଇଁ ତାଙ୍କର୍ ସଙ୍ଗେ ବୁଲି ବୁଲି ଏନ୍ତା ଦେଖି ଦେଖି ମୁଇଁ ଶିଖଲି, ଜାନଲି। ଲାଷ୍ଟକେ ନିଜେ ମତେ ଗୋଟେ ଅନୁଭବ ହେଲା, ମୁଇଁ ତ ନାଟ ଦେଖି ଆସଛେ, ମୁଇଁ ବି ନିଜେ ଗୋଟେ ରୋଲ୍ କରସି। ଅଭିନୟ କରବି। ଅଭିନୟ କରବି। ତ ସେ ବେଲରୁ ମତେ ନାୟକ ଭୂମିକା ମତେ ବହୁତ ପସନ୍ଦ ଲାଗଲା। ଆଚ୍ଛା। ଯେତେବେଲେ ଆମର୍ ଯେନ୍ଟା କି କହେସି ନା ଅମର ଦାଦା ଥିଲେ, ଆଜ୍ଞା, ଆଜ୍ଞା। ଯେନ୍ଟା କି ଏବେ ସେମାନେ ନାଇଁ ନା, ଆମେ ବହୁତ ମିସ୍ କରସୁଁ ସେ ଦାଦାକେ। ଆଜ୍ଞା, ଆଜ୍ଞା। ସେ ଦାଦା ବି ମତେ କହିଥିଲେ, ଅମର ଦାଦା, ରାଜ ଭାଇ, ତମେ ହିରୋ ରୋଲ୍ କର, ବହୁତ ଆଗକେ ବଢ଼ବ, ଏନ୍ତା ସେନ୍ତା ବୋଲିକିନା ମତେ କହିଥିଲେ, ତାଙ୍କର ଆଶୀର୍ବାଦ ରହେଲା। ମୁଇଁ ବହୁତ ବହୁତ ଧନ୍ୟବାଦ ଦେବି ମୋର୍ ଦାଦାକେ, ଯେନ୍ଟା କି ମତେ ବହୁତ କିଛି ମତେ ଶିଖେଇଛନ୍, ବହୁତ କିଛି ଦୁନିଆକେ ମତେ ଚିହ୍ନେଇଛନ୍। ଆଜ୍ଞା, ଆଜ୍ଞା। ମୋର୍ ଦାଦାକେ ମୁଇଁ ବହୁତ ବହୁତ ଧନ୍ୟବାଦ ଦେବି, ଯେନ୍ଟା କି ମୋର୍ ନିଜର୍ ଦାଦା। ମତେ ସେମାନେ ଶିଖାଲେ କଲେ, ଆଜିକେ ମୁଇଁ କ୍ଷୁଦ୍ର କଳାକାର ହେଇକିନା ଗୋଟେ ଦୁନିଆକେ ଚିହ୍ନଲି, ଜାନଲି। ଗୋଟେ ମଞ୍ଚରେ ବି ଅଭିନୟ ଦେଖେଇ ପାରୁଛନ୍, ମଞ୍ଚରେ ଦର୍ଶକକେ ବି ମୁଇଁ ଖୁଶ କରି ପାରୁଛନ୍। ଖୁଶ କରି ପାରୁଛେଁ। ଆଜ୍ଞା। ତ ମତେ ବହୁତ ଖୁସି ଲାଗୁଛେ। ତ ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଯେହେତୁ ଆପଣଙ୍କର କନ୍ଧାମାଲ ନାଟକରେ ବି ଆପଣ ଅଭିନୟ କରୁଛନ୍, ତ ଯେନ୍ ବି ଅଭିନୟ କରନ୍, ପୌରାଣିକ ହଉ କି ଆଧୁନିକ ହଉ ଆଜ୍ଞା, ମାନେ ଦର୍ଶକକେ ଖୁଶ କରାନ୍, ଦର୍ଶକ ବି ଭଲ ପାଇବାଟା ଆପଣଙ୍କର ଉପରେ ବି ତ ଆପଣ ବି ଦର୍ଶକ ଭଲ ପାଇବେ ତାହେଲେ ନିଜକେ ଆଗେ ବହୁତ ଗର୍ବ ଲାଗ୍ସି। ଆଜ୍ଞା, ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣ ଦୁଇ ପଦ ଯେନ୍ କହିବାର ସମୟ ଦେଲେ, ସେଥିଲାଗି। ଯେନ୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍ ଆର୍ ବେଲ୍ ଆଇକନ୍କେ ଦବାଉନ୍। କେନ୍ଥିର୍ କାଜେ କି ଯେତେବେଲେ ଭିଡ଼ିଓ ପହଲା ଯିବା, ପହଲା ନୋଟିଫିକେସନ୍ ଆପଣ ପାଖକେ ପହଞ୍ଚବା। ତ ମୋର୍ ଅନୁରୋଧ ରହେଲା, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍। ଜୟ କଲା, ଜୟ କଳାକାର। ଦର୍ଶକ ବନ୍ଧୁ, ଦେଖନ୍, ଆଉ ଜଣେ ଯେନ୍ କି ଖଳନାୟକ ଆଜ୍ଞା ଅଛନ୍, ଆଉ ମୁଇଁ ତ ତାଙ୍କର୍ ଅଭିନୟକେ ଆଉ ତାଙ୍କର୍ ଆକ୍ଟିଂ ଅଙ୍ଗୀ ଭଙ୍ଗୀକେ ଦେଖ୍ସି ଆର୍ ମୋକେ ବହୁତ ଖୁସି ଲାଗ୍ସି। ଆଉ ତାଙ୍କର୍ ଅଭିନୟରେ ତାଙ୍କର୍ ଆକ୍ଟିଂ ରହିଯାଏସି, ମୁଇଁ ଗୁରୁ ବୋଲିକରି ମାନସି ତାଙ୍କେ। ତ ଆମର୍ ଗୁରୁଙ୍କର ପାଖରୁ ଦୁଇ ପଦ କିଛି ଶୁଣମା। ନମସ୍କାର ଗୁରୁ। ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ଗୁରୁ। ମୋର୍ ନାଁ ହଉଛି ଦୀନକୃଷ୍ଣ ଚୌଧୁରୀ, ପିପଲପଡ଼ା। ତ ଆପଣ ଏଇ ନାଟକରେ ଯେନ୍ ଅଭିନୟ କରୁଛନ୍, ତ ପୌରାଣିକ ନାଟରେ ବି କରୁଥିଲେ ଆପଣ। ପୌରାଣିକ ନାଟରେ ଭଲ୍ ଅଭିନୟ କରି ହେସି ନା ଆଧୁନିକ ନାଟରେ? ପୌରାଣିକରେ ବି ଆର୍ କାଳ୍ପନିକରେ ବି ଭଲ୍ ହେସି ନେ। ମୁଁ ସବୁ ପୌରାଣିକରେ ବି କରିଛେଁ, ଅନେକ ପୌରାଣିକ। ତ ଆମର୍ ଦର୍ଶକ ବନ୍ଧୁମାନକେ ଟିକେ ଡାଇଲଗ ଟିକେ ଶୁଣେଇଦେଲେ ଟିକେ ଖୁସି ଲାଗତା। ପ୍ରଥମ ଏଣ୍ଟ୍ରି ଡାଇଲଗ କହିଦେସି ନେ। ଠିକ୍, ଠିକ୍ ଆଜି ସେହି ଦିନ, ଯୋଉଦିନ ମୋହର କୂଟ ଚକ୍ରାନ୍ତ ଆଉ ବୁଦ୍ଧି, ବଳ, ଶକ୍ତି, ସାମର୍ଥ୍ୟ, ଯାହାକି ଏଇ ଉତ୍କଳ ରାଜ୍ୟ ପାଇଁ ଗୌରବ ମଣ୍ଡିତ କରିପାରିଛି। ଏଇ ଆମ ପଡ଼ୋଶୀ ରାଜ୍ୟର ରାଜାମାନେ ମୋ ନାମ ଶୁଣିଲେ ଭୟରେ ପ୍ରକମ୍ପିତ ହୋଇଯାନ୍ତି। ବହୁତ ଖୁସି ଲାଗଲା ଗୁରୁ। ଯେହେତୁ ଆଉ ଗୋଟେ କଥା, ଗୀତ ପଦେ ଯଦି ଆମର ଦର୍ଶକ ବନ୍ଧୁ ଟିକେ ଶୁଣେଇଦେତେ, ଟିକେ ଖୁସି ଲାଗତା। ଆପଣ ବହୁତ ଦିନ ଅଭିନୟ କରି ଆଇଛନ୍, ଆଉ ଆପଣ ଯେନ୍ କି କମଲ ଲୋଚନ ପୋଡ଼ ଭଣ୍ଡ ବାବା ରୋଲ୍ କରୁଥିଲେ, ତାଙ୍କର୍ ପଛେ ବି ଆମର୍ ଗୁରୁ ବି ଭଣ୍ଡ ବାବା ରୋଲ୍ କରିଛନ୍, ଆଉ ଆମର୍ କେନ୍ଦୁବନ୍ଧ ନାଟରେ କେତେ ମଞ୍ଚ ବି ଦେଖେଇଛନ୍। ତ ସେତ୍କି ଦିନର କଳାକାର ହେ। ଆଉ ଟିକେ ଗୀତ ଟିକେ। ରୁଣଝୁଣ ତୋ ପାଦ ନୂପୁର, ରୁମଝୁମ ସୁରେ ପ୍ରେମ ଝଙ୍କାର, ସେ ସୁରେ ଅଙ୍ଗେ ମୋର ମାଇଲା ପ୍ରେମ ତୀର, ସେ ସୁରେ ଅଙ୍ଗେ ମୋର ମାଇଲା ପ୍ରେମ ତୀର। ରୁଣ୍ ଝୁଣ୍ ତୋ ପାଦ ନୂପୁର, ରୁମ୍ ଝୁମ୍ ସୁରେ ପ୍ରେମ ଝଙ୍କାର। ବହୁତ ସୁନ୍ଦର ଲାଗଲା ଗୁରୁ, ବହୁତ ଧନ୍ୟବାଦ। ମାନେ ଇ ନାଟରେ ବି ଆପଣଙ୍କର ଆଗେ ଯେନ୍ ଅଭିନୟ ଦେଖୁଥିଲେ, ଇନେ ବି ତାର ଦୁଇଗୁଣା ଅଭିନୟ ଦେଖାନ୍ ଆଶା ବିଶ୍ୱାସ ଅଛେ। ଆମର ଦର୍ଶକ ବନ୍ଧୁମାନେ ନିହାତି ଆପଣଙ୍କର ଅଭିନୟ ଦେଖବାର୍ ଲାଗି ପୁରା ଅନେକ ରହିଛନ୍। ତ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଦୁଇ ପଦ କହେବାର ଯେନ୍ ସୁଯୋଗ ଦେଲେ ଗୁରୁ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ। ଦର୍ଶକ ବନ୍ଧୁ, ଦେଖନ୍, ଆମର୍ ଠାରେ ଯେନ୍ ଆଜ୍ଞାକେ ହିରୋ ଭୂମିକାରେ ଅଭିନୟ କରିଛନ୍, ସେ ଆଜ୍ଞା ଅଛନ୍, ତାଙ୍କର୍ ଠାରୁ ତାଙ୍କର୍ ପରିଚୟ ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ଆଜ୍ଞା। ମୋର୍ ପରିଚୟ ହେଲା ଆଜ୍ଞା, ମୋର୍ ନାଁ ହଉଛେ ନରେଶ ବିଶି। ଆଜ୍ଞା। ମୋର୍ ଗାଁ ହଉଛେ ମିର୍ଜାପୁର, ପଞ୍ଚାୟତ ଖୁଣ୍ଟିଆ, ଜିଲ୍ଲା କଳାହାଣ୍ଡି। ଆପଣ ଯେନ୍ ଏଇ ନାଟକର ନାଁ ଟିକେ କହେନ୍ ଆଜ୍ଞା। ଏ ନାଟକର ନାଁ ହଉଛେ ଆଜ୍ଞା, ଲୁହରେ ଲେଖା ମୋ କପାଲ ରେଖା। ଆଜ୍ଞା। ଆଉ ଏ ବହିକେ କେନ୍ ଆଜ୍ଞା ଲେଖିଛନ୍ ଆଜ୍ଞା? ଇ ବହିକେ ଲେଖିଛନ୍ ଶ୍ରୀଯୁକ୍ତ ରକ୍ଷିତ ଚୌଧୁରୀ ଆଜ୍ଞା। ଆଉ ନାଟ୍ୟ ପରିଚାଳନା? ନାଟ୍ୟ ପରିଚାଳନା ମୁଁ ନିଜେ ଏକା ଆଜ୍ଞା। ଆଜ୍ଞା, ଆପଣ କରୁଛନ୍ତି? ଆଜ୍ଞା। ତ କେତେ ଖୁସି ଲାଗୁଛେ ଆଜ୍ଞା ଆଜି? ବହୁତ ଖୁସି ଲାଗୁଛେ ଆଜ୍ଞା। ଆଜ୍ଞା, ଆଜ୍ଞା। ଆମେ ତ ଭାବି ବି ନାଇଁ ଥି ଯେ ଏତ୍କି ହେବା ବୋଲିକିନା। ଆଜ୍ଞା। ଯେହେତୁ ଆମର୍ କିଛି ଅବହେଳା ଯୋଗୁ ରିହର୍ସାଲ୍ ବି ଟିକେ ଭଲସେ ନାଇଁ ହେଇଥି। ଆଜ୍ଞା। ଆଉ ଆମର୍ ଅଭିନୟଟା ଟିକେ ଭଲ୍ ନାଇଁ ଲାଗୁଥିବା ଲୋକକେ ବୋଲନୁ, କେଁଥିର୍ ଲାଗି ବେଲେ ଆମେ ତ ନୂଆ ନୂଆ କରୁଛୁଁ। ଆଜ୍ଞା, ଆଜ୍ଞା। ହେଲା, ନୂଆ ନୂଆ କିଛି ଭୁଲ୍ ଭାଲ୍ ବି ହେସି। ଆପଣ ଏ ଯେନ୍ ମାନେ ହିରୋ ଭୂମିକା ଅଭିନୟ କରୁଛନ୍ ଯେ, ଇଟା ଏଇ ମଞ୍ଚରେ ପହଲା ନେଇଛନ୍ ନା ଆଉ ଆଗକେ କେବେ ନେଇଥିଲେ ଆଜ୍ଞା? ନାଇଁ ଆଜ୍ଞା, ଆଗକେ ବି ହେଇଥିଲା ଯେ ହେଲେ ବି ସେଟା ସକ୍ସେସଫୁଲ୍ ନାଇଁ ସେ, ଦିନକ ଛନକ ଲାଗି ହେଇଥିଲା। ଆଜ୍ଞା, ଆଜ୍ଞା। ତ ଆପଣ ତ ଫେମସ୍ କେନ୍ ହେଇଥିଲେ, ଆପଣ ଯେନ୍ ମିର୍ଜାପୁର ନାଟକରେ, ହଁ। ଆପଣ କେନ୍ ଭୂମିକା ଅଭିନୟ କରିଥିଲେ, ଫେମସ୍ ହେଇଥିଲେ, ସେ କଥା ଟିକେ ଆମର ଦର୍ଶକ ବନ୍ଧୁମାନେ ଟିକେ ଜଣେଇ ଦେବେ। ମିର୍ଜାପୁରରେ ଆଜ୍ଞା, ମୋକେ ଲୋକ୍ ଭଲସେ ଜାଣିଥିଲେ ବେଲେ ସାରଥୀ ଭୂମିକାରେ ଭଲସେ ଜାଣିଥିଲେ। ଆଜ୍ଞା, ଆଜ୍ଞା। ଆଜ୍ଞା। ସାରଥୀ ଭୂମିକାରେ ଅଭିନୟ କରିଥିଲେ। ହଁ। ଆଜ୍ଞା। ତ ଆର୍ ସେନ ହିରୋ ରୋଲ୍ କରୁଥିଲେ ଆମର୍ ରାଜ ଦାସ କରୁଥିଲେ, ରାଜ। ଆଜ୍ଞା, ଆଜ୍ଞା। ତାକର୍ ସାଙ୍ଗେ କରିଛେଁ 3 ବର୍ଷ ଖଣ୍ଡେ। ଆଜ୍ଞା। ତାପରେ ଏନ ସୁବେଶ ମଶ୍ରା କରୁଥିଲେ, ଆଜ୍ଞା। ତାକର୍ ସାଙ୍ଗେ ବି ଅନେକ ଦିନ କରିଛୁଁ। ଆଜ୍ଞା। ଫେର୍ ଦେବେନ୍ଦ୍ର ଆଜ୍ଞା ବି ବର୍ଷେ କରିଛନ୍, ତାକର୍ ସାଙ୍ଗେ ବି କରିଛେଁ। ତ ଆମର ଦର୍ଶକ ବନ୍ଧୁମାନକେ ଗୀତ ପଦେ ଶୁଣେଇ ଦିଅନ୍ ଆଜ୍ଞା। ଠିକ୍ ଅଛେ ଆଜ୍ଞା। ଇଟା ଗୁଟେ ଗୀତ୍, ଯେତେବେଲେ ମୃଗୟା ଯିବାର ଗୀତ୍ ଗୁଟେ ହେଲା। ଆଜ୍ଞା। ଅଷ୍ଟରତ୍ନ ଅଙ୍ଗେ ସାଜି ବୀରଭଦ୍ର ବୀର, ମୃଗୟ ନିମନ୍ତେ ବୀର ହୋଇଣ ବାହାର। କି ସୁନ୍ଦର ହେ ହସ ହସ ବଦନ ତାହାର। ବାମ ହସ୍ତେ ଧନୁ ଶର ଡାହାଣରେ ତୀର, ଅନାଇ ଦେଖନ୍ତି ବୀର କୁଟୁରା ସମ୍ବର। କି କରିବି ହେ ମନେ ମନେ କରଇ ବିଚାର। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଆପଣ ଯେନ୍ ନାଟ୍ୟ ପରିଚାଳନା କରୁଛନ୍, ଏତେ ଗୁଡ଼ା କଳାକାର ମାନକେ, ଏତେ ମ୍ୟୁଜିସିଆନ୍, ଏତେ ମାନେ ଅନେକ ଗୁଡ଼ା ଝମେଲା ଏଟାକେ, ତ ଆପଣ ଅଭିନୟ କରବାର୍ ଲାଗି ଭଲ୍ ଲାଗ୍ସି ନା ଆପଣ ଯେନ୍ ନାଟ୍ୟ ପରିଚାଳନା କରୁଛନ୍ ସେଟା ଖୁସି ଲାଗୁଛେ ଆପଣଙ୍କୁ? ନାଇଁ ଆଜ୍ଞା, ମୋକେ ତ ନାଟ୍ୟ ଅଭିନୟ କରବାକେ ଏକା ଭଲ୍ ଲାଗ୍ସି। ଆଜ୍ଞା। ଯେହେତୁ ନାଟ୍ୟ ପରିଚାଳନା ଟିକେ ଟେନସନ୍ ବି ହେ। ବହୁତ ଟେନସନ୍ ଆଜ୍ଞା, ନାଟ୍ୟ ପରିଚାଳନା କରବା ବେଶୀ ଟେନସନ୍। ଆଜ୍ଞା, ଆଜ୍ଞା। ହେଲା। କିନ୍ତୁ ରୋଲ୍ କରବାଟା କାଣା କି ବେଶୀ ଭଲ୍ ଲାଗ୍ସି। ନିଜେ ଯିବ, ରୋଲ୍ କରବ, ପଲେଇ ଆଇବ, କାହାର କିଛି ଟେନସନ୍ ନି ରହେ। ଏବେ ଯେ ପରିଚାଳନା କରୁଛେ, କେନ୍ ପିଲା ଆଏଲା ନା, କେନ୍ ପିଲା ଖାଏଲା ନା, ତାର୍ ସବୁ କିଛି ବୁଝବାକେ ପଡ଼୍ସି। ଆଜ୍ଞା, ଆଜ୍ଞା। ବହୁତ ଖୁସି ଲାଗଲା ଆଜ୍ଞା, ଆପଣଙ୍କର ଠାରୁ ଦୁଇ ପଦ କିଛି ଜାଣଲୁ। ଆଉ ଏଇଭଳି ନାଟ କଳାକେ ଆଗକେ ଯେନ୍‌କେ ବଢ଼ଉଛନ୍, ଯେନ୍ଟାକି ମିର୍ଜାପୁର ନାଟକଟା, ପିପଲପଡ଼ା ନାଟକଟା, ଆଗରୁ ଯେନ୍ ଗାଁ ଗାଁ ମନ୍ତେ ଗଣ୍ଡାରେ ସହରାଞ୍ଚଳରେ ନାଟଟା ହେଇଛେ, ଇ ନାଟ ବି ସେନ୍ତି ଗାଁରେ, ଗଣ୍ଡାରେ, ଗଳି, ସହର ସବୁ ଜାଗାରେ ମାନେ ନାଟ୍ୟକେ ଯେନ୍ ଦେଖିପାରନ୍ ଦର୍ଶକ, ଆଉ ନାଟକେ ଆଗକେ ବଢ଼ାଅନ୍ ବୋଲି ମୋର ଆଶା ଆଉ ବିଶ୍ୱାସ ଅଛେ ଆଜ୍ଞା। ଠିକ୍ କଥା ସାର୍, ସେ ଆଶା ବିଶ୍ୱାସ ନେଇକରି ଏକା ଆମେ ବି ଇ ଯେନ୍ ଅନୁଷ୍ଠାନଟା ଷ୍ଟାର୍ଟ କରିଛୁଁ। ବହୁତ ଧନ୍ୟବାଦ ଆଜ୍ଞା। ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଆପଣଙ୍କର ଯେନ୍ ବହୁମୂଲ୍ୟ ମତାମତ ଦେଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ସାର୍। ନମସ୍କାର। ଦର୍ଶକ ବନ୍ଧୁ, ଆମର ପାଖେ ଆଉ ଜଣେ କଳାକାର ଆଜ୍ଞା ଅଛନ୍, ତ ଏଇ ନାଟରେ ବ୍ୟାକଗ୍ରାଉଣ୍ଡ ସିଙ୍ଗିଂ ରହିଛନ୍, ତ ତାଙ୍କର ଠାରୁ ବୁଝମା, ବର୍ତ୍ତମାନ ଏ ନାଟ ଜଗତକେ ବର୍ତ୍ତମାନ ଆଜି ପାଦ ମାଡ଼ିଛନ୍ ନା ଆଉ କେନ୍ ଅନ୍ୟ କଳା ଦିଗରେ ପାଦ ମାଡ଼ିଥିଲେ, ସେ ବିଷୟରେ କିଛି ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୁଇଁ ହଉଛେଁ, ମୋର୍ ଗାଁର ନାଁ ବାରିକପଡ଼ା, ଆଜ୍ଞା। ଜୟନ୍ତପୁର ପଞ୍ଚାୟତ। ଆଜ୍ଞା। ମୋର୍ ନାଁ ମନବୋଧ ବାରିକ। ଆଜ୍ଞା। ମୁଇଁ ଗୋଟେ ଛୋଟିଆ କଳାକାର ଆଜ୍ଞା। ଆଜ୍ଞା, ଆପଣ ଯେନ୍ ଆଜି ନାଟକରେ ବ୍ୟାକଗ୍ରାଉଣ୍ଡ ସିଙ୍ଗିଂ କରୁଥିଲେ, ତ ଆପଣ ଆଗରୁ କରୁଥିଲେ ନା ଏବେ ବର୍ତ୍ତମାନ କରୁଛନ୍ ଆଜି? ବ୍ୟାକଗ୍ରାଉଣ୍ଡ ସିଙ୍ଗର ଭାବରେ ମୁଇଁ ବର୍ଷେ 2 ବର୍ଷ ହେଲା ଆଜ୍ଞା କରୁଛେଁ। ଆଜ୍ଞା। କିନ୍ତୁ ତାର୍ ଆଗରୁ ମୁଇଁ ତ ଘୁମରା, ସଂକୀର୍ତ୍ତନ ଏସବୁ କଳାରେ ବି ମୁଇଁ ଜଡ଼ିତ ଅଛେଁ ଆର୍ ଗୀତ୍ ଗାଇଛେଁ। ଆଚ୍ଛା, ଆପଣଙ୍କର ଏତେ ଘୁମରାରେ, ସଂକୀର୍ତ୍ତନରେ, ନାଟକରେ ବି ବୁଲିଛନ୍, ତ କେନ୍ ନାଟଟା ଆପଣକେ ମାନେ ଲୋକଙ୍କ ଠାରେ ପରିଚୟ ଦେଇଛେ, ସେ ଗୀତଟି ଆମର ଦର୍ଶକ ବନ୍ଧୁମାନେ ଶୁଣେଇଦେଲେ ଟିକେ ଭଲ୍ ହେତା। ଆମର ଦର୍ଶକ ବନ୍ଧୁମାନକେ କହିକରି କେନ୍ ଘୁମରାରେ ନା ସଂକୀର୍ତ୍ତନରେ? ଘୁମରାରେ ଆଜ୍ଞା। ଘୁମରାରେ। ଯେତ୍କି ବେଲେ ମୁଇଁ ଆମର ଜୟନ୍ତପୁରରେ ଘୁମରା ଥିଲା, ଆଜ୍ଞା। ସେତ୍କି ବେଲେ ମୁଇଁ ଷଷ୍ଠ କ୍ଲାସ୍ ପଢୁଥିଲି। ଆଜ୍ଞା। ଆର୍ ସେ ଟାଇମ୍ରେ ମୋର୍ ଫେମସ୍ ଗୀତଟା ହେଲା ଆମର୍ ଲୋକଗୀତ ଗୋଟେ, ଜଙ୍ଗଲ ବିଷୟରେ ସେ ଗୀତଟା ଲେଖା ହେଇଛେ। ବର୍ଣ୍ଣନା ହେଇଛେ, ଆଜ୍ଞା। ଆଜ୍ଞା। ତ ସେ ଗୀତଟି ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣବେ। ଠିକ୍ ଅଛି ଆଜ୍ଞା। ଟାଙ୍ଗରି ଡଙ୍ଗରୁ ଆଇଲା ତତଲା ପବନ, ଟାଙ୍ଗରି ଡଙ୍ଗରୁ ଆଇଲା ତତଲା ପବନ, ଛାରା ଲାଗି ଡହଲ ବିକଲ ଜୀବନ, ଛାରା ଲାଗି ଡହଲ ବିକଲ ଜୀବନ। ଟାଙ୍ଗରି ଡଙ୍ଗରୁ ଆଇଲା ତତଲା ପବନ, ଟାଙ୍ଗରି ଡଙ୍ଗରୁ ଆଇଲା ତତଲା ପବନ, ଛାରା ଲାଗି ଡହଲ ବିକଲ ଜୀବନ। ଶାଗରସିଆ ଗଛ୍ ପତର ଖମନ, ଇ ଖମନ ଆମର୍ ଜୀବନ, ଇ ଖମନ ଆମର୍ ଜୀବନ, ଜୀବନ ରେ ଜୀବନ ରେ ଜୀବନ, ଇ ଖମନ ଆମର୍ ଜୀବନ। ଠିକାଦାର ପୁତା ଆଏଲା ଧାଇଁ ବଗି ମଟର ଗାଡ଼ି, ଦେଖେଇ ଦେଲା ପଏସା ମୁନା, ହଜେଇ ଦେଲା ବାଡ଼ି। ଭିତେକ୍ ପେଟ୍ ବି ନାଇଁ ପୁରଲା ଯେତେକ୍ ଭୂତି ଦେଲା, ଗରି କଟାତି କେଚୁଆ ଗତି ସଉଲ ମାରି ନେଲା। ବୋଇଲା ଶିଶୁ ସରଗି ବୀଜା ସାବୁନ, ବୋଇଲା ଶିଶୁ ସରଗି ବୀଜା ସାବୁନ, ମହୁ ପିଇ କରି ଧରେଇ ଦେଲା ମଏନ। ଶାଗରସିଆ ଗଛ୍ ପତର ଖମନ, ଇ ଖମନ ଆମର୍ ଜୀବନ, ଇ ଖମନ ଆମର୍ ଜୀବନ। ବହୁତ ସୁନ୍ଦର ଲାଗଲା ଆଜ୍ଞା। ସତରେ ମୁଇଁ ବି ଇ ଖମନ ଆମର୍ ଜୀବନ ଯେନ୍ଟା ଗୀତ ରେଡ଼ିଓ ମାଧ୍ୟମରେ ଶୁଣିଥିଲି, ଜୟନ୍ତପୁରର ଘୁମରାଟା ଯେନ୍ ଆମର୍ ରେଡ଼ିଓ ଷ୍ଟେସନ୍ ଆକାଶବାଣୀରେ ଦେଇଥିଲେ। ଆଉ ଆକାଶବାଣୀରେ ଦେଇକରି ମୁଇଁ ଆଜି ଚ୍ୟାନେଲ୍ ଖୋଲିଛେଁ, ଆଜି ୟୁଟ୍ୟୁବ୍ ଜମାନାରେ ଗୋଟେ ସାକ୍ଷାତକାରରେ ମୁଇଁ ଯେନ୍ଟା ଭାଗ ନେଇଛେଁ ବୋଲିକରି, ଆପଣକେ ବି ଅନୁସନ୍ଧାନ କରି କରି ମୁଇଁ କେନ୍ ଅଛନ୍, କେନ୍ ଆଜ୍ଞା ଗାଇଥିଲେ, ସେ ଲୋକ୍ ଅଛନ୍ କି ନାଇଁ ନା, ବର୍ତ୍ତମାନ ଏବେ କଳା କରୁଛନ୍ କି ନାଇଁ ନା ବୋଲିକରି ମୁଇଁ ବି ଆଶା ବିଶ୍ୱାସ ଥିଲା। ଆଉ ସେ ଆଶା ବିଶ୍ୱାସଟା ଆଜି ହିଁ ମୋର୍ ପୂରଣ ହେଇଗଲା। ଆଜ୍ଞା। ଆଉ ବହୁତ ସୁନ୍ଦର ଲାଗଲା ଆଜ୍ଞା। ଯାହା ହେଲେ ବି ଆପଣକେ ସେ ଗୀତଟା ଏତେ ଲୋକପ୍ରିୟତା ହେଇଥିଲା, ଆଉ ଆପଣ ଯେନ୍ ଗାଇଥିଲେ ଏତେ ସୁନ୍ଦର କରି, ଯେନ୍ଟାକି ସଚେତନ ଉପରେ, ଜଙ୍ଗଲର ପରିବେଶର ସଚେତନ ଉପରେ, ବହୁତ ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ଆପଣଙ୍କର ଗୀତ ଏଇଟା ତ ବ୍ଲଗ ମାଧ୍ୟମରେ କହିଛେ, ଆଜ୍ଞା। ତଥାପି ଆପଣଙ୍କୁ ମୁଇଁ ପର୍ସନାଲ ଯାଇକରି ଆପଣଙ୍କର ମାନେ ଗୋଟେ ସାକ୍ଷାତକାରଟା ନିହାତି ସୁନ୍ଦର ଭାବେ କର୍ମୁ ଆଜ୍ଞା। ଆଜ୍ଞା, ନମସ୍କାର ଆଜ୍ଞା। ଦର୍ଶକ ବନ୍ଧୁ, ଆଉ ଜଣେ କଳାକାର ଆଜ୍ଞା ଅଛନ୍, ତାଙ୍କର ଗେଟଅପ୍ଟା ଖୋଲି ସାରଲେ ନା, ତ ବର୍ତ୍ତମାନ ଜାଣମା କେନ୍ ଭୂମିକାରେ ଅଭିନୟ କରିଥିଲେ ଆଉ କେତେ ଖୁସି ଲାଗୁଛେ ଆଜ୍ଞାକେ ସେ ବିଷୟରେ। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟଟେ ଦିଅନ୍ ଆଜ୍ଞା। ମୋର୍ ନାଁ ହେଉଛେ ହେମନ୍ତ ସୁନାନୀ। ଆଜ୍ଞା। ମୋର୍ ଗାଁ ହେଲା ମିର୍ଜାପୁର। ଆଜ୍ଞା। ମୁଇଁ ଛୋଟ୍ ବେଲରୁ ଇ କଲା କରି ଆସୁଛେଁ ଆଜ୍ଞା। ଆଜ୍ଞା, ଆଜ୍ଞା। ଯେନ୍ ଦିନ ଠାରୁ କି ମୁଇଁ ତୃତୀୟ କ୍ଲାସ୍ ପଢ଼ବା ବେଲ ଠାରୁ ଏ ନାଟକ ଲାଇନ୍ରେ ମୁଇଁ ଆସଲି। ଆଜ୍ଞା, ଆଜ୍ଞା। ଆର୍ ଆଜି ଅନେକ ରୋଲ୍ ବି କରିଛେଁ। ଆଜ୍ଞା, ଆଜ୍ଞା। କିନ୍ତୁ ଇ ପିପଲପଡ଼ା ଗାଁରେ ମୁଇଁ ଆଜି ଶବର ରୋଲ୍ରେ ଅଭିନୟ କରି ଅଭିନୟ କରିଥିଲି। ଆଜ୍ଞା, ଆଜ୍ଞା। କେତେ ଖୁସି ଲାଗଲା ଆପଣଙ୍କୁ? ଆଜ୍ଞା, ସେ ଯାହା ବି ହଉ, ବହୁତ ଖୁସି ଲାଗୁଛେ ଆଜ୍ଞା। ତ ଏଇ ଶବରର ଟିକେ ଭାଷା ତ ଅଲଗ, ହଏ ଆଜ୍ଞା। ଅଲଗ। ଏଟା ଟିକେ ଆମ ଦର୍ଶକ ବନ୍ଧୁ ଟିକେ ଶୁଣେଇ ଦେନ୍ ଆଜ୍ଞା। ହଁ ଆଜ୍ଞା। କାଏଁ କଥାକେ କହୁଛ ବାବୁ? ଯାହାଟା ଦେଖିଲେ ବି ଟିକେ ଆଗେ ପଛେ ଟିକେ ବୁଝବାକେ ପଡ଼ବା ବାବୁ। ନାଇଁ ବୁଝଲେ କେନ୍ତା ହେବା? ଏ ଭଳିଆ ଗୋଟେ ଆମର ଭାଷା ଅଛେ ଆଜ୍ଞା। ଆଜ୍ଞା, ଆଜ୍ଞା। କିନ୍ତୁ ଗୁଟେ କଥା କହେବି ଆଜ୍ଞା, ମୋର୍ ରୋଲ୍ କଲା ଭିତରେ ମୁଇଁ ନୂଆପଡ଼ିଆ ଭାଷା, କୋରାପୁଟିଆ ଭାଷା, ଆଜ୍ଞା। ତାପରେ କଳାହାଣ୍ଡିଆ ଭାଷା, ସବୁକେ ମିଶେଇ କରି ମୁଇଁ ସବର୍ ରୋଲ୍ରେ ମାନେ କହେସିଁ। କିନ୍ତୁ ଆଜ୍ଞା, ଆଗରୁ ହିରୋ ରୋଲ୍ ବି କରୁଥିଲି, ଯେନ୍ଟା କି 2008ରେ ହିରୋ ରୋଲ୍ କରୁଥିଲି। ଆଜ୍ଞା। ତାପରେ 2015ରେ ଆଜ୍ଞା, ଆମର୍ ତ ଆଜ୍ଞା ଧୀରେ ଧୀରେ ଏଜେଡ୍ ହେଇ ଆସୁଛୁଁ। ଇ ଏଜେଡ୍ ହେଇ ଆସବା ଭିତରେ ତ ଆଜ୍ଞା ଆମକେ ହିରୋ ହିରୋଇନ୍‌ର କୌଣସି ଭୂମିକା ଆମକେ ସୁଟ୍ ନି କରେ। ବୁଆ ମା ରୋଲ୍ କର୍ମା କି ମଝିରେ ଗଲା ବର୍ଷର କଥା କହୁଛେଁ ଆଜ୍ଞା, ମୁଇଁ ହନୁମାନ ରୋଲ୍ କରୁଥିଲି ମିର୍ଜାପୁର ନାଟରେ। ଆଜ୍ଞା, ଆଜ୍ଞା। ହନୁମାନ। ବହୁତ ବଢ଼ିଆ ଆଜ୍ଞା। କିନ୍ତୁ ଦର୍ଶକକେ ଭଲ୍ ଲାଗଲା କି ନାଇଁ ଲାଗବାର, ମୁଇଁ ସେ କଥା ନାଇଁ କହିପାରେ। ଆଜ୍ଞା, ଆଜ୍ଞା। ହନୁମାନ ରୋଲ୍ କରୁଥିଲି ଯେତେବେଲେ। ଆମେ ଏବେ 2025ରେ ରାମ ହନୁ ଯୁଦ୍ଧକେ ଆମେ ବନ୍ଦ କରିଦେଲୁ, ସେ ଭିତରେ ଏବେ ପିପଲପଡ଼ାରେ ଗୋଟେ ଆମେ ନୂଆ ନାଟକ ଗୋଟେ ଆରମ୍ଭ କରିଛୁଁ। ସେ ଭିତରେ ଆଜ୍ଞା ଏବେ ମୁଇଁ ଶବର ରୋଲ୍ କରୁଛେଁ। ତ ହନୁମାନର ରୋଲ୍‌ର ଟିକେ ଦୁଇ ପଦ କହନ୍ ଆମ ଦର୍ଶକ ବନ୍ଧୁ। ପୌରାଣିକ ଟିକେ ସକାଳ ପୁଆ। ଆଜ୍ଞା, ଗୀତଟେ ଗାଇବେ କି କାଣା? ଗୀତ ଗାଅ ନାଇଁ। ନ କହ ଏପରି ଗିର, ହେ ପ୍ରଭୁ କୋଦଣ୍ଡ ଧର, ଚରଣେ ପଶୁଛି ଶରଣ ଶ୍ରୀରାମ ହେ। ଚରଣେ ପଶୁଛି ଶରଣ। ବହୁତ ସୁନ୍ଦର ଲାଗଲା, ବହୁତ ଧନ୍ୟବାଦ। ଆପଣ ବି ଜଣେ କଳା ପ୍ରତି ଏତେ ଧ୍ୟାନ ଅଛେ, ଏତେ ଆଗ୍ରହ ଅଛେ, ତ ଆପଣ ମାନେ ତୃତୀୟ କ୍ଲାସ୍ ପଢ଼ବା ବେଲେ କଳା ପ୍ରତି ଯେନ୍ ଜାରି ରଖିଛନ୍, ଯେନ୍ ସଂଘର୍ଷ ରଖିଛନ୍ ଆଜ୍ଞା। ଆଜ୍ଞା। ତ ଆପଣ ବି ଜଣେ କଳାକାର, ତ ଏଇ କଳା ପ୍ରତି ଆଗକେ ଏନ୍ତି ବଢ଼ିତେ ଚାଲିଥିଅନ୍ ସାର୍। ଆଉ ଆମର ଏ ଆଜି ଯେନ୍ ପିପଲପଡ଼ା ନାଟକ ହେଲା, ଆଉ ପିପଲପଡ଼ା ନାଟକରେ ବି ମିର୍ଜାପୁର ପିପଲପଡ଼ା ନାଟକରେ ଆଗେ ଥାଇ କରି ଯେନ୍ ଗାଁ ଗଣ୍ଡାରେ ସହରାଞ୍ଚଳରେ ଯେନ୍ଟା ପରିବେଷଣ କରିଛନ୍, ଆଜ୍ଞା। ତ ସେ ଭଳି ଆପଣ ବି ସେ ଗାଁ ଗାଁ ମାନକେ ଯାଇକରି ଆଉ ନାଟ ଦେଖାଅନ୍, ଆଉ ଆପଣଙ୍କର ଗାଁ ନାଁକେ ଆଗେ ବଢ଼େଇ ଥିଅନ୍ ବୋଲିକରି ମୋର ଆଶା ଆର୍ ବିଶ୍ୱାସ। ଆଜ୍ଞା, ମୁଇଁ ଆର୍ ଗୋଟେ କଥା ବି କହେବି, ଏ ଷ୍ଟେଜ୍ ଆର୍ ମାଇକ୍ ସେଟ୍ ବି ମୋର୍ ଆଜ୍ଞା। Sir, sir. ମୁଇଁ ରଖିଛେଁ, ଆର୍ କେନ୍ତା କରି ଦୁଇ ପଇସା ମିଲବା ବୋଲି କରି ବି ଆଜ୍ଞା, ଟିକେ ଆମେ ମାଇଣ୍ଡ ଖଟେଇ କରି ଗୋଟେ ନାଟ କଲେ କେନ୍ ନାଟଟା ଆଗକେ ଯିବା, ନେଇ ଯିବା, ସେ ହିସାବରେ ଆମେ ନିଜକେ ନିଜ୍ ଗୋଟେ ଭାବି କରି ସେ ଜିନିଷକେ କରୁଛୁଁ। ଆର୍ ଇ ଷ୍ଟେଜ୍ ଆର୍ ମାଇକ୍ ସେଟ୍ ବି ମୋର୍ ଆଜ୍ଞା। ଆଜ୍ଞା। ଦୁଇ ପଇସା ବି ମିଲୁଛେ ଆଜ୍ଞା। ଆଜ୍ଞା। ଆର୍ ଆମେ ପାଠ ଶାଠ ବି ପଢ଼ଲୁ, +2, ବିଏ ବି କଲୁ, କିନ୍ତୁ ଚାକିରିରେ ତ ସରକାରୀ ଚାକିରିରେ ଆମେ ଏନଗେଜ୍ ହେଇ ନି ପାରି। ହେଲେ ଇ ନାଟ କରି କରି ବି ଆଜ୍ଞା ବର୍ଷକେ ଆମେ 5ରୁ 7 ଲାଖ ଟଙ୍କା କମାବା ଭଳିଆ କାପାସିଟି ରଖିକରି ଗୋଟେ ଲାଇନ୍ ନ ଅଛୁଁ ଆଜ୍ଞା। ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ନାଟ ପ୍ରତି ଏତେ ଆଗ୍ରହ ଅଛେ, ତ ଏମିତି ଗାଁ ଗଣ୍ଡାକେ ଯାଇକରି ବି ନାଟ ପରିବେଷଣ କର। ଆଜ୍ଞା। ଆଉ ଗାଁ ନାଁକେ ଆଗେ ରଖିଥିଅନ୍। ଆଜ୍ଞା। ତ ନମସ୍କାର। ନମସ୍କାର। ଦର୍ଶକ ବନ୍ଧୁ, ଆଉ ଜଣେ କଳାକାର ଆଜ୍ଞା ଅଛନ୍, ଯେନ୍କି ହିରୋ ଭୂମିକାରେ ଅଭିନୟ କରିଛନ୍। ତ ତାଙ୍କର ନେ ଦୁଇଟା ହିରୋ ଅଛନ୍। ଆଜ୍ଞା କେତେ ନମ୍ବର ହିରୋ ସେଟା ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୁଁ ହଉଛି ନବରଙ୍ଗପୁର ଡିଷ୍ଟ୍ରିକ୍ଟ ଚନ୍ଦନହାଣ୍ଡି ବ୍ଲକ। ଆଜ୍ଞା। ମୋର୍ ଗାଁ ହଉଛି ଲୁହାବାଇଲି। ଆଜ୍ଞା, ଲୁହାବାଇଲି। ହଁ, ଲୁହାବାଇଲି। ଆପଣ ଏଟା କେତେ ନମ୍ବର ହିରୋ ଭୂମିକାରେ ଅଭିନୟ କରୁଛନ୍? ମୁଇଁ ଫାର୍ଷ୍ଟ ହିରୋ। ଆଜ୍ଞା। ହଁ, ଫାର୍ଷ୍ଟ ନମ୍ବରରେ ମୁଁ ଅଭିନୟ କରୁଛେ। କେତେ ଖୁସି ଲାଗୁଛେ ଆପଣଙ୍କୁ? ବହୁତ ଖୁସି ଲାଗୁଛେ ଆଜ୍ଞା। ତ ଆପଣ ଆମର ଦର୍ଶକ ବନ୍ଧୁମାନଙ୍କୁ ଗୀତ ପଦେ ଶୁଣେଇଦେଲେ ଟିକେ ଖୁସି ଲାଗନ୍ତା। ହଁ, ନିଶ୍ଚୟ ଆଜ୍ଞା। ଜୟନ୍ତ ପତି ନନ୍ଦନ କେଶର ସେ ରାଣ, ଜୟନ୍ତ ପତି ନନ୍ଦନ କେଶର ସେ ରାଣ, ଚନ୍ଦ୍ରହାସ ମୋ ନାମ, ରୂପ ସୂରୁଜ ସମ, ମୁଁ ଯେ ରାଜମଣ୍ଡନ, ଜୟନ୍ତ ପତି ନନ୍ଦନ କେଶର ସେ ରାଣ, କେଶର ସେ ରାଣ। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ଆପଣ ଆଗେ ନାଟ କରିଥିଲେ ନା ଏଇଟା ବର୍ତ୍ତମାନ? ଆଜ୍ଞା, ମୁଇଁ ଆଗ ଆମର ଗାଁରେ ଏକା ଲୁହାବାଲି ପାର୍ଟିରେ ମୁଇଁ ଥିଲି, ମୋର ନିଜର ଗାଁରେ ଥିଲି। ତାରପରେ ଏ ବର୍ଷ ମତେ ପିପଲପଡ଼ା ନାଟରେ ସହଯୋଗ ମିଲିଛେ ଆଜ୍ଞା। ଆଜ୍ଞା, ଆଜ୍ଞା। ତ ଇ ନାଟ ପ୍ରତି କେନ୍ ଆଜ୍ଞାଙ୍କର ମାନେ ଜଣାଶୁଣାରେ ଆଇଛନ୍? ନରେଶ ବିଶି, ଆଜ୍ଞା। ସେ ମତେ କଲ୍ କଲେ, ଆଜ୍ଞା। ତାରପରେ ମତେ ଡାକଲେ, ତାଙ୍କର ଥ୍ରୋରୁ ମୁଇଁ ଆସିଛେ ଆଜ୍ଞା। ବହୁତ ଖୁସି ଲାଗଲା ଆଜ୍ଞା, ଆପଣ ଏତେ ଦୂର ଚନ୍ଦାହାଣ୍ଡି ବ୍ଲକରୁ ଆପଣ ଯେନ୍ ଆଜି କଳାହାଣ୍ଡି ଡିଷ୍ଟ୍ରିକ୍ଟ ଆସିକରି ଯେନ୍ ଆପଣ ନାଟ୍ ପ୍ରତି ଆଗ୍ରହ ଅଛନ୍, ଇଚ୍ଛା ଅଛନ୍, ସେଥିଲାଗି ଆପଣକେ ଅନେକ ଅନେକ ଧନ୍ୟବାଦ।